ମସ୍ତ ପକଲୁର ଦୁକାନକେ ଯାଇକରି ଗ୍ରୀନ୍ କଲର୍‌ର ଚାହାଟେ ପିଇକରି ଆଏମି। ଆର୍ ପୁରା କେନି ଏସି ଭିତରେ ଫିଲ୍ମ ଟିକେ ଦେଖମି। ଏ, ମୋର୍ ପଇସା କେଭେ ଦେବୁ? ଦେମି ବୋ, ଦେମି। ଫେବୃଆରୀ ମାସେ ଦେମି ବୋଲୁଥିଲୁ, ଆଜ୍ ଜୁଲାଇ ମାସ ହେଇଗଲାନ, କେଭେ ଦେବୁ ପଇସା ମୋର୍? ଫେବୃଆରୀ ମାସେ ଦେମି ଯେନ୍ ବୋଲିଥିଲି, 2026ର କହିଥିଲି ବୋ। ଦେଖ ତ ରେ, ସତ୍ କହ ଭାଇ, କେଭେ ଦେବୁ କହ? ଦେମି ବୋ, ତୁଇ ତ ଭଲ୍ ଲୋକ୍ ଭାଇ, ଟାଇମ୍ ଟିକେ ଦେ। ଯେ କେତେ ଟାଇମ୍ ନେବୁ? କେଭେ ଦେବୁ? ମିନିମମ୍ 2050କେ ତୋତେ ପୁରା ଦେଇନେମି। ଆର୍ ନା ହୁଏ ରେ ତୋତେ ରେ। ମାଲିକ୍। କାମ୍ ଧାମ୍ ତ ସରଲାନ। ଯେ ମୁଇଁ ଗୁଟେ କଥା କହବାର୍ ଥିଲା ମାଲିକ୍। ମୋର୍ ପଇସା ତୋର୍ କେତେ ଦୂର୍ ସୁଝଲା, କାଣା ହେଲା, ମୁଇଁ ଟିକେ ଜାନବାର୍ କେ ଚାହୁଁଛେଁ ମାଲିକ୍। ମୁଇଁ କେତେ ଦିନ କାମ୍ କରତି ବୋଲଛେଁ। ତୋର୍ କାମ୍ ଭଲସେ ନା କରବାର୍ ପହଲା କଥା। 3 ନମ୍ବର, ତୋର୍ ପଇସା କେତେ ନେଇଛୁ, ତୋର୍ ସୋର୍ ଅଛେ? ନାଇଁ, ନାଇଁ, ହେଟା ତ ଜାନବାର୍ କେ ଚାହୁଁଛେଁ ମାଲିକ୍, ଟିକେ ବତା ତ। କିଛି ସୋର୍ ନାଇଁ ହେନ, ପଇସା ଆର ମାସ ଧାନ ଚଉଲ୍ ହେଲେ ଆକର କରମି ତୋର୍ ହିସାବ। ଇହାଦେ ହିସାବ କିତାବ କିଛି ନା ହେ, ଯା ଫେର୍ କାମ୍ କରବୁ ଯା, ହେଲା? ଆଉ ବଳଦମାନଙ୍କୁ ସବୁ ଦାନା ଦାନି ଦେଲୁ କି ନା ଦେଲୁ? ହଁ ମାଲିକ୍, ସବୁ କାମ୍ ସଲିଛେ, ବାକି ମତେ ଟିକେ ଜାନବାର୍ ଅଛେ ମାଲିକ୍, କି କେତେ ଦୂର୍ ମୋର୍ ପଇସା ସୁଝଲା ନ ଯେ। ଟିକେ ହିସାବ କରି କରି କହିଥିତେ ବେଲେ ଭଲ୍ ହେତା। ହିସାବ ଦରକାର ତ? ମାଲିକ୍। ହିସାବ ଦରକାର? ହିସାବ ନବୁ? ମାଲିକ୍। କି ବାବୁ, ମାଲିକ୍, ନା ମାଲିକ୍, କରମି କାମ୍, ମାଲିକ୍। କାଁ ହେଲା ବୋ ଦାଦା? କିଛି ନା ବୋ, କାଣା କହେମି ଆଉ। କାଁ ହେଲା? ତୋର୍ ଗେଟଅପ୍ ସେଟଅପ୍ ଦେଖିକରି ତ ମତେ ଟିକେ ଅଲଗା ଲାଗୁଛେ ବୋ। ଆମେ ତ ତୁଇ ପଇସା ତୋର୍ ଘରେ ନାଇଁ ନ, ତୁଇ କେନ୍ତା ଏନ୍ତା ଗେଟଅପ୍ ଫେଟଅପ୍‌ରେ ବୁଲୁଛୁ ବୋଲୁଛେଁ। ମୋର୍ ଗେଟଅପ୍ ବୋଲଛୁ? ହଁ। ମୋର୍ ଗେଟଅପ୍ ନା କହନ, ସେ ଯେନ୍ ଗାଡ଼ି ଚଲଉଥିଲି, ସେ ଯେହେତୁ ପାଇଛେ କି ନି ଗୁହାଲୁ, ହେଥିର୍ ଲାଗି ସେ ତାର୍ ଗାଡ଼ି ଘାଁ ଟିକେ ଚଲାଇମି, କେନ୍ତା ଗାଡ଼ି ଦେଇଛନ୍ ବୋଲି ହେଟା ଟିକେ ଦେଖୁଥିଲି। ଆଉ ଇଟା ଚଷମା, ବୁଟ୍, ଇଟା କେନେ ପାଇଲୁ ଫେର୍? ଚଷମା ଇଟା ସେ କଣା ବୁଢ଼ାଟା ନା, ସେ କାଁ ଟିକେ ମାଗି ଆନିଛେ, ସାର୍ଟ କହୁଛୁ? ହଁ, ହେ ପ୍ୟାଣ୍ଟ ସାର୍ଟର କଥା କହୁଛୁ। ପ୍ୟାଣ୍ଟ ସାର୍ଟ ସେ ଅଗରୱାଲ ଡାକ୍ତରର ହେନୁ ଯେନ୍ ଦେଖିଛୁ କି ନି, ହେନୁ ଉଲେଇଥିସନ୍ ହେନୁ। ହେଟା ଆନି ପକେଇଛୁ? ହଁ। ତୁଇ ଏନ୍ତା ଯୁଗାଡ଼ କରି କରି ବୁଲୁଛୁ ତାର୍ ମାନେ। ଆର୍ ଜୁତା ବୋଲଛୁ? ହଁ। ଜୁତାର କଥା ନା କହ, ଦୁଖୁ ଯେନ୍ ଚପଲ ଲାଇନ୍ ଲଗାସି ତାର୍ ଦୁକାନୁ ଆନିଛେଁ। ହେଥିର୍ ଲାଗି ସ୍ମାର୍ଟ ଦିଶୁଛେ ବୋ। ଆଉ ଇ ସବୁବେଲେ ଗାଲକେ କେଁ ସୁଆଲୁଛୁ ରେ ତୁଇ? କାଣା କରମି ରେ ଭାଇ, ମୋର୍ ଦୁଃଖର୍ କଥା ଟେ। କାଁ ହେଲା କହ? ସେନୁ ନା କାମ କରୁଥିଲି କେଁ? ହଁ। ସେନୁ ମୁଇଁ ଆଜ୍ ଖାଲି କହି ଖାଲି ଦେଲି ରେ ଭାଇ, କହି କାଁ ବୋଲି କରି? ମୋର୍ ହିସାବ୍ ଟିକେ କଲ ଆଜ୍ଞା, ମୁଇଁ କେତେ ଦିନ କାମ କରମି ବୋଇଲି ଯେ ସେଟା ମତେ ପିଟି ଦେଇଛେ ବୋ ଭାଇ, ଦେଖ ତ। ହେଁ? ତତେ ପିଟି ଦେବା? ମୋର୍ ଥଉନ। ନା ପିଟବା କେଁ, ପଇସା ଲାଗିଛେ ଆଉ। କେତେ ଟଙ୍କା ଲାଗିଛୁ? ଚାଲ୍ ତୋର୍ ମାଲିକ୍ ନିକେ। ଯିମା। ମୁଇଁ ଇହାଦେ ଦେମି। ରଖିଛୁ? ହଁ, ରଖିଛେଁ, ଚାଲ୍। ଚାଲ୍। ଚାଲ୍, ମାଲିକ୍ ନିକେ ଯିମା, ମୁଇଁ ବି ପିଟମି। ଏ ମାଲିକ୍, ମୋର୍ ଦାଦାକେ କାଁ ପିଟିଛୁ ତୁଇ? ତୋର୍ ଦାଦା? ହଁ। ପଇସା ଲାଗିଛେ, ହେଥିରେ ପିଟିଛେ, ଇଧର କଲେ ଖାଲି ହିସାବ ମାଗୁଛେ। କେତେ ଟଙ୍କା ଲାଗିଛେ ବୋ? କେତେ ଟଙ୍କା ଲାଗିଛେ ଯେ ପିଟି ଦେବୁ ତୁଇ? ତୁଇ ଜାନଲେ କାଁ କରବୁ? ମୁଇଁ ଜାନଲେ କାଁ କରମି? ମୁଇଁ କେନ୍ତା ଲୋକର୍ ସାଙ୍ଗେ ସାଙ୍ଗେ ସେ ଜାନିଛୁ, କେନ୍ତା କେନ୍ତା ଲୋକର୍ ସାଙ୍ଗେ। ନି, ଫୁକଟ ରାମ ଗିରଧାରୀ ଆସୁ ନାଇଁ। ଗାୟବ ହେଇଯିବୁ, ଗାୟବ ହେଇଯିବୁ। କେତେ ଦିନେ ତୋର୍ ପଇସା ଦରକାର କହ, ମୁଇଁ ଦେମି। ମତେ 2-3 ମାସ ଭିତରେ ପଇସା ଦରକାର। 2-3 ମାସ ନା ବୋ, 5-6 ମାସ କହନ, ମୁଇଁ ଦେଇଦେମି ଯେ। ଦେବୁ ତ? ହଁ, ଦେଇଦେମି। ଠିକ୍ ଅଛେ, 6 ମାସ ଟାଇମ୍ ଦେଲି। ତୁଇ ନା ଦେଲ। ଦେବା କହେଲା ବୋଲେ ବୋ ଦେବା, ହଁ। ତୁଇ ନା ଦେଲ, ହେଲା? ଆମର୍ ଭାଇ। 6 ମାସ କେତେବେଲେ କହେଲି? 2-3 ବରଷ ବୋଇଲି। 6 ମାସ ଟାଇମ୍ ଦଉଛେଁ। ମାଲିକ୍। ଦୁହି ଭାଇକେ, ହେଲା? ହଁ, ଯଦି କିନି ପଇସା ନା ମିଲଲା, ସେ ବଲଦ ଜାଗାରେ ଭିତରିଆ ବାହାରିଆ ଥିବ, ଜାନଲ? ତୋର୍ କହେ କହେ 6 ମାସ, ଚାଲ୍। ଭିତରିଆ ବାହାରିଆ ଲଙ୍ଗଲ ଫାନ୍ଦ ମିଲା ଆଷ୍ଟେ। ଦୁହି ପଟକେ। 6 ମାସ। ମଞ୍ଜୁର, ମଞ୍ଜୁର ଅଛେ ତ। 6 ମାସ ବାଦ ଫିଲେଇ ପାରବୁ ତ? ପୁରା ଫିରାମି ବୋ। ଦେଖ ସିଲୁ ଭାଇ, ମତେ ଖଟବାର୍ ନାଇଁ ନ। ନାହେଲେ କିନି, ଦୁହି ଭାଇକେ ସୋର୍ ରଖିଥ, ଯୁଆଡ଼ି। ଯୁଆଡ଼ିକେ ସୋର୍ ରଖବ ଟିକେ, ହେଲା? ହଁ, ମାଲିକ୍। ତିନ୍ ଦାନାରେ ତାନେ ନାରେ କେଣେ କିସ ଆମର ବାହୁବଲୀରେ, ହେ ଗାନା ଲଗେଇ ଲଗେଇ ପୁରା ବଲଦ ଲଗାମି। ପଇସା ହେଲା ତ? ପଇସା ହେଲା, ତାର୍ ଘର୍ ଘିନ୍‌ମା କେଁ କହ? ଠିକ୍ କହୁଛୁ ବୋ, ଆଜକାଲି ଦୁନିଆ ବି ଅଲଗା ହେଇଗଲାନୁ। ତୋର୍ ମାଲିକ୍ ର ଘର୍ ଘିନମି ଯେତେ ଟଙ୍କା ଅଛେ, ଚାଲ୍ ତୋତେ ମୁକଲେଇ କରି ଆନମି। ଚାଲ୍ ଯିମା ଚାଲ୍, ସେନେ ପଇସା ଧଇଲ୍ ଥାଲେ ଘିନ୍ ହେଲା। ହଁ। ହଁ, ଚାଲ୍ ଆ ଯିମା। ମାଲିକ୍, ଦୁହି ଲୋକ ଆଇଲ କାଁ? ଜୁଆଡ଼ି ବନବ, ସେ ଜୁଆଡ଼ି ଅଛେ। ଜୁଆଡ଼ି କାଣା ବନମୁ ବୋ, ଦେଖ କେତେ ପଇସା ଆଇଛେ ଯେ, କେତେ ତୋର୍ ଟଙ୍କା କହ। ମୋର୍ ତ ଲାଖେ ପାସ୍କେ ହେଇଗଲାନ। ଲାଖେ ଟଙ୍କା? 99,999 ଟଙ୍କା ମୋର୍ ହେଇଗଲାନ। ମୁଇଁ ତାର୍ନୁ ତିନ୍ ଗୁନା ଆଇଛେଁ। ଏ ସବୁ ପଇସା ଆଇଛେ, କନ୍ତଲ ମୂଲ କଲି ସବୁ ଆଇଛେ। ଏ ବାବୁ, ବହୁତ ଦିନ ହେଲାନ ପଇସା ଦେଖବାର୍ ଲାଗି ନାଇଁ ମିଲିଥିଲା। ପଇସା ନେବ କାଏଁ ଯେ, ଉଠ। ହଁ, ହଁ। ଉଠ, ଉଠ, ପଇସା ନେବୁ, ଉଠ। ହଁ, ହଁ, ପଇସା ଦିଅ। ପଇସା, ପଇସା ଦେମି ଯେ। ହଁ। କେତେ ଝାପଡ଼ ପିଟି ଦେଲା ତୋତେ? ମତେ ଚାର୍ ଥାପଡ଼ ପିଟିଥିଲା। ଚାର୍ ଥାପଡ଼? ହଁ। ଆର୍ ଥାପଡ଼ ମାର୍। କନ୍ତର ସହିତ। ପୁରା କନ୍ତର ମୂଲ ସହିତ। ହେଲା, ହେଲା, ହେଲା ବାବା, ହେଲା ବାବା, ଏ ମା, ହେଲା ରେ, ହେଲା, ହେଲା, ହେଲା ରେ ମା। ଆଉ ଗୁଟେ ବୋନସ୍ ଦେ। ବେସ୍, ଧର୍ ତୋର୍ ପଇସା। ପଇସା ଦେ। ଓଜନ ଅଛେ, ସମଲେଇ କରି ରଖବୁ। ବହୁତଟେ ପଇସା, ଡାଇରେକ୍ଟ ତିଜୁରି ନୁ ରଖବୁ। ବାଟେ ଘାଟେ କାହିଁ ନା ଖୋଲବୁ, ନାହେଲେ ଚୋର୍ ମାନେ ଠେଣ୍ଟ କରିଦେବେ। ହଉ। ଚାଲ୍ ବୋ ଦାଦା, ଚାଲ୍। ଏନ୍ତା ମାଲିକ୍ କେ ଘିନତି ମୁଇଁ। ଚଲ ବା, ମାର୍ ଖାଇଲେ ଭି ପଇସା ତ ବନେ ଓଜନ ଲାଗୁଛେ। ଘରକେ ଯାଏସି ଖୁଲମି। ଟିକେ ଜରୁରତ ଟିକେ ଅଧିକା ଓଜନ ଲାଗୁଛେ ଯେ ବୋ। ଟିକେ ମତେ କିଛି ଡାଉଟ୍ ଲାଗୁଛେ। ରାଜା, କେନ୍ ସେ ବାହାରଲ? ସେ ଗୁହାଲୁଆ ଟୁହାଲୁ କି ଯାଉ, ତାର୍ ଘରକେ ଯାଉଛେଁ ଇହାଦେ ମୁଇଁ। ମତେ ଏନ୍ତା ଜଖମା ଦେଇଛନ୍ ନା। ଖାଲି ଧରସେ ଖାଲି। କିଆ ଚିରପୁଟା ଲେଖେ ଚିରମିଟି ମି ଦୁହି ପଟକେ। ଜଷ୍ଟ ମୁଇଁ ତାକର୍ ଘରୁ ଆଉଛେଁ। ହଁ। ତାକର୍ ଘର୍ ବି ବିକି କରି ଉଡ଼ି ଦେଲେନ ପରେ। ଆଁ? ଘର୍ ବି ବିକି କରି ଉଡ଼ି ଦେଲେନ? ଘର୍ ବିକି କରି ପଲେଇ ଗଲେନ। ଜଷ୍ଟ ତାକର୍ ଘରୁ ଆଉଛେଁ ପରେ। ତୁମେ କେନ୍ ଯାଇଥିଲ? ମୋର୍ ବି ପଇସା ଲାଗିଛେ, ଘର୍ ବିକି କରି ପଲେଇ ଗଲେନ ହେମାନେ। ଘର୍ ବିକି କରି ପଲେଇ ଯାଇଛନ୍? ଘର୍ ବିକି କରି ଉଡ଼ି ଦେଲେନ କାହା ନାନେ କରି କରି। ଆଉ ମତେ ମୋର୍ ସୁନ୍ଦର କନ୍ତର ବି ଦେଇକରି ଯାଇଛନ୍। ହେଟା ପରେ ଘର୍ ଭଡ଼ା ବିକି କରି ପଲେଇଛନ୍ କେନ୍ ଆଡ଼େ। ଇଏ ବାଗୋ, ଇ କନ୍ତର ପାଇଲି ରେ ମୁଇଁ।